Happy birthday, dear mommy. Mummy, ଖୁଆଇ ଦେ ଟିକେ। ଆଉ ଇଟା ନିକେ ଇହାଦେ ଆମେ ବାହାରିଛୁଁ ରେଷ୍ଟୁରାଣ୍ଟ ଯିବାର୍‌କେ। ଇହାଦେ ସନ୍ଧ୍ୟାର୍ 8, 8:30 ହେନ୍ତା ହେଲାନ। ଆଉ ବାବୁ ହେଟା ନିକେ ସନ୍ଧ୍ୟାରେ ହେଟା ଆସ୍ଲୁଁ। ଆଉ ବାବୁ ଟିକେ ଶୁଇ ପଡ଼ିଛେ, କାହେଁ ଲାଗି ଦିପହରେ ଆଜି ଶୁଇନି, ବେଲେ ଶୁଇ ପଡ଼ିଛେ, କେନ୍ତା କାଣା କରବା ଯେ। ଆଉ ମୁଇଁ ବାହାରଲିନ, ତାହାକେ ଇଟା ଉଠାମି ଆଉ ଫିର୍ ଯିମୁ। ସକାଲ ଭିଡ଼ିଓ ତ ହେଟା ଦେଇଥିଲି, ସ୍କୁଟି ହେଟା ଆନବାରଟା, ଆଉ ଇଟା ନିକେ ସନ୍ଧ୍ୟାଟା ତାର୍ ମାନେ ଦୁଇଟା କରିଦେମି ଆଜି ଭିଡ଼ିଓ ବୋଲିକରି, ସନ୍ଧ୍ୟାଟାକେ ଅଲଗା ବ୍ଲଗ୍ ଯିବା। ଆଉ ମୁଇଁ ପୁରା ରେଡ଼ି, କେନ୍ତା ଦିଶୁଛେଁ କାଣା ଯେ କହେବେ। ଦେଖୁନ୍, ଏଟା ପର୍ପଲ୍ କଲର୍ ହେନ୍ତା କୁହାଯିବା, ଏଟା ଡ୍ରେସ୍ଟେ ପିନ୍ଧଛେଁ। ଆଉ ବାବୁକେ ଯାଏସିଁ ବାହାର କରମି, ଶୁଇଛେ, ତାହାକେ ଉଠେଇକରି ବାହାର କଲେ କାନ୍ଦବା ଫିର୍, ହେଟା ଟିକେ ଭାବୁଛେଁ କେନ୍ତା କାଣା କରବା ବୋଲିକରି। ବାକି କେକ୍ କାଟମା ବେଲେ ହଁ ବଲବା ନ। ଆଉ ଏଇଟା ମୁଇଁ ନିକେ ଫଟୋ ଫୁଟା ଟିକେ ହଉଥିଲି। ଆଉ ମୋର୍ କେକ୍ ଦେଖୁନ୍, କେକ୍ ଇଟା ଆସ୍ଲାନ, ସେନ୍କେ ଗଲେ ଦେଖିବେ କେନ୍ତା କାଣା କେକ୍ ଯେ। ଆଉ ଆମେ ଇହାଦେ ଇଟା ବାହାରି କରି ପଲେଇ ଆସ୍ଲୁଁ। ବାବୁକେ ଉଠେଇକରି ବାହାର କଲି, ଟିକେ କାନ୍ଦଲା, ତ ହେଟା ବାଟେ ଭିଡ଼ିଓ ଗୁଡ଼ା ନି କରିନ, ପଲେଇ ଆସ୍ଲୁଁ। ଆଉ ଇଟା ଦେଖୁନ୍, ପହଞ୍ଚି ଗଲୁନ ରେଷ୍ଟୁରାଣ୍ଟକେ। କେତେ ବଢ଼ିଆ ହେଇଛେ ଦେଖୁନ୍। ବାହାରୁ ଇଟା ସବୁ ଭିଡ଼ିଓ ଟିକେ କରିଦେଇଥିଲି। ବାବୁ ଦୁଲୁଛେ ହେଟା, ମାନେ ବହୁତଟେ ଆଜି ଥିଲେ, ଭିଡ଼ ଥିଲେ ଟିକେ ବେଲେ, ବଢ଼ିଆ ଜାଗାଟିଏ। ତ ଇନେ ବି ଏନ୍ତା କାର୍ ପାର୍ଟି ଗୁଟା ହେନ୍ତା କାଣା ଚାଲିଥାଏ। ଆଉ ବଢ଼ିଆ ପୁରା ଜାଗା ଅଛେ, ଭିତରେ ବସବାର ସୁବିଧା ବି ବହୁତ ଅଛେ, ବାହାରେ ବି ଯେ ବସିକରି ଖାଇବେ ସେଥି ବି ସୁବିଧା ଅଛେ। ଇନେ ନିକେ ଦଉଡ଼ି ଖଟ୍ ମାନେ ବି ବହୁତଟେ ପଡ଼ିଥାଏ, ଫଟୋ ହେଟା ହଉଥିଲେ କିଏ କିଏ, ଆଉ ଫଟୋ ହେବାର୍ ଲାଗି ବି ବଢ଼ିଆ ସୁବିଧା ସବୁଆଡ଼େ ହେଇଛେ। ଭଲ୍ ଲାଗଲା ଇ ଜାଗାଟା। ଲଭ୍ ଏଟ୍ ଫାର୍ଷ୍ଟ ବାଇଟ୍ ଏଇ ରେଷ୍ଟୁରାଣ୍ଟର ନାଁ। ରୋଡ ସାଇଡ୍‌ରେ ନ ବି ଅଛେ, ତ ବଢ଼ିଆ ଆସି ବି ହେବା। ଦେଖୁନ୍, ଇଟା ବାହାରେ ନିକେ ଆମେ ଇଟା ଫଟୋ ଫୁଟା ଟିକେ ହେଲୁ, ଆଉ ଇଟା ଭିତରକେ ପଲେଇ ଆସ୍ଲୁ, ଆଉ ଭିତରେ ଟିକି ବାବୁ ଦେଖୁନ୍ ଚୁପଚାପ ରହିଯାଇଛେ, କାଁ ହେଲେ କି ତାର୍ ଝୁମରା ଟିକେ ଥିଲା, ତାହେଲେ ବେଲେ ଆକ୍ଟିଭ୍ ନି ହେଇପାରବା। ବାକି ଇହାଦେ ହେଇଦେବା, ସବୁଆଡ଼େ ନିକେ ଦେଖଲାନ, ଆଉ ଯୋଉ ବାହାରକେ ଯୋଉ ଇଟା କରୁଥାଏ ତାର୍ ବାପାକେ। ଏବିକା କେକ୍ ଖୋଲା ହେବା, ରେଡ୍ କଲର୍ କେକ୍ ଇଟା ଅନା ହେଇଛେ। ଭଲ୍ ଲାଗୁଛେ କେକ୍‌ଟା। ଦେଖୁନ୍, ପ୍ଲେନ୍ ଅଛେ ପୁରା। ଆଉ କେକ୍ କୁକା ଇହାଦେ ଆମେ ଫାର୍ଷ୍ଟ କାଟିଦେଲୁ, ଆଉ ପଛେ ଯେ ଆମେ ଖାନା ଅର୍ଡ଼ର କଲୁ, ଫାର୍ଷ୍ଟ କାଟିଦଉଁ ଟିକେ ବୋଇଲୁ। ଆଉ ଏନେ କ୍ୟାଣ୍ଡେଲ୍ ବି ଅନା ହେଇଥିଲା, ବାକି ମୁଇଁ ଟିକେ ଫୁକବାର୍‌କେ ଟିକେ ମତେ ଭଲ୍ ନି ଲାଗେ, ଆମେ ନାଇଁ ଫୁକୁଁ କେଭେ ବାର୍ଥଡେରେ, ତ ସେଥିର୍ଲାଗି ନାଇଁ ଏକା ଲଗେଇ। ଫୁକେଁ ତ ନାଇଁ, ତ କାଁ ହେଲା ଯେ ଲଗାମି ଭାବଲି। ଆଉ ଦୁଇ ମା ପୁଅ ଇଟା ଆମେ କେକ୍ କାଟୁଛୁ, ଆଜ୍ଞା ଭିଡ଼ିଓ କରିଦଉଥିଲେ। ମମି, ଖୁଆଇ ଦେ ଟିକେ। ତାଲି ଟିକେ ପିଟି ଦିଅ, ତାଲି ଟିକେ ପିଟି ଦିଅ। ତ ଏଇଟା କେକ୍ କଟା ସରଲା ପରେ ଯେତେ ଖାଇବାର କଥା ଖାଇ ଖୁଆ ଦେଲୁଁ, ଆଉ ଏଇଟା ପ୍ୟାକିଂ କରିଦଉଛୁଁ, ବାବୁ ଘରକେ ଗଲେ ଖାଏବା। ବହୁତ ଖୁସ୍ ହେସି କେକ୍ ଖାଇବାର୍ ଲାଗି, ତ ଫ୍ରିଜରେ ରଖିକରି ଖାଏବା ଦିନେ ଦୁଇ ଦିନ ତକ୍। ଲାଗିଯାଇଛେ ସବୁଆଡ଼େ। ହେଟା ନି ବରଂ। ବାହାରେ ବସମା, ବହୁତ ଭଲ ଲାଗବା। ଇଟା ଆମର୍ ଆସ୍ଲା ଇହାଦେ ପାପଡ଼। ଫାର୍ଷ୍ଟ ପାପଡ଼ ଟିକେ ଟିକେ ଖାଏଲୁଁ, ଆଉ ତାର୍ପରେ ଚାଉମିନ୍ ଇଟା ଆସ୍ଲା, ଇଟା ମିକ୍ସ ଚାଉମିନ୍। ଦେଖୁନ୍, ଏଥିରେ ମସରୁମ୍, ପନିର୍ ସବୁ ପଡ଼ିଛେ। ଆଉ ଏନ୍ତା ଏକା ଭଲ୍ ଲାଗ୍ସି ଚାଉମିନ୍ ଖାଇବାର୍ ଲାଗି। ପନିର୍, ମସରୁମ୍ ଟିକେ ଯେନ୍ତି ପଡ଼ିଥିବା, ସାଧାଟା ଟିକେ ହେତ୍କି ଭଲ୍ ନାଇଁ ଲାଗେ, ପନିର୍ ବାଲା ଟିକେ ଟେଷ୍ଟି ଲାଗ୍ସି। ତ ଇଟା ଥିଲା। ଆଉ ବେଶୀ କିଛି ଆଡ଼ୁ ସିଆଡ଼ୁ ଆମେ ଅର୍ଡ଼ର ନି କରି, ଯେତ୍କି ତାର୍ ମାନେ ଖାଇ ପାରମୁ ନିକେ ହେନ୍ତା ହିସାବେ ମଗାଲୁ। କାଁ ହେଲେ କି ଆଡ଼ୁ ସିଆଡ଼ୁ ମଗେଇଦେବ, ଖାଇ ନି ହଉଥିବା, ଆଉ କେତେ ଫିକୁଥିବ ଇଟା। ଆଉ ମତେ ତ ଟିକେ ଏନ୍ତା ରେଷ୍ଟୁରାଣ୍ଟ ଖାନା, ତେଲ୍ ମସଲା ଜିନିଷ୍ ଟିକେ ବେଶୀ ପସନ୍ଦ ନି ଲାଗେ। ଇଟା ଦେଖୁନ୍, ମୁଇଁ ନିକେ ବାବୁର ବର୍ଥଡେ ଗଲେ ଆସିଥିଲି ରେଷ୍ଟୁରାଣ୍ଟ, ଆଉ ତାରପରେ ଇଟା ମୋର୍ ବର୍ଥଡେକେ ଆସିଛେ। ବେଲେ କେତେ ତାର୍ ମାନେ ମୁଇଁ ହେତ୍କି ଟିକେ ନି ଆସେଁ, କାଣା ଗୁଟେ ହେଲେ ଯେନ୍ତା ଆଏସି। ଆଉ ମଝିରେ ମଝିରେ ଯେନ୍ ଆସୁଥିସନ୍ ନ, 2 ଦିନେ, 3 ଦିନେ, ସପ୍ତାହକେ ହେନ୍ତା ନି ଆସେଁ। ଆଜ୍ଞା ବାକି ସବୁବେଲେ ଯାଉଛନ୍, ପ୍ରାୟ ଯାଉଛନ୍, କାଁ ହେଲେ କି ତାଙ୍କୁ ବାହାରେ ସବୁବେଲେ ରହେବାର୍ ପଡୁଛେ, ଯା ଆସ୍ କରବାର୍ ପଡୁଛେ। ସାଙ୍ଗମାନଙ୍କର୍ ସାଙ୍ଗେ ବି ଯାଉଛନ୍ ସବୁଆଡ଼େ, ତ ପ୍ରାୟ ଖାଉଛନ୍ ନା। ବାବୁ କେନ୍ତା ମସ୍ତ ଦେଖୁନ୍, ସାନି କରି କେନ୍ତା ବଢ଼ିଆ ଖାଉଛେ। ଆଉ ଆମର୍ ଆସ୍ଲା ହେଦେ ନାନ୍ ଆସ୍ଲା, ଆଉ ମସରୁମ୍ ଆସ୍ଲା। ଆଉ ସବୁ ଖାନା ବହୁତ ଟେଷ୍ଟି ଲାଗୁଥିଲା, ଜାଗା ବି ବହୁତ ବଢ଼ିଆ ଥିଲା, ସବୁ ପୁରା ବେଷ୍ଟ ଥିଲା ଏ ରେଷ୍ଟୁରାଣ୍ଟରେ। ଇହାଦେ ଆମର୍ ଇଟା ଖାନା ପିନା ଚାଲିଥିଲା। ଆଉ କେତେ ମାସେ ହେନ୍ତା ଟେଷ୍ଟି ଖାନା ମାନେ ଇଚ୍ଛା ବି ଲାଗ୍ସି ଖାଇବାର୍ ଲାଗି। ଇଟା ତ ଆମେ ଦେଖୁନ୍ ନାନ୍ ଅର୍ଡ଼ର କଲୁ, ଆଉ କାଣା କି ମସରୁମ୍, ଆଉ ଚାଉମିନ୍, ଆଉ ପାପଡ଼, ଆଉ କୋଲ୍ଡ ଡ୍ରିଙ୍କସଟି ଲାଷ୍ଟକେ ମଗେଇଥିଲୁ। ତ ଏତେ ଖାନା ଥିଲା, ସବୁ ବହୁତ ଭଲ୍ ବି ଲାଗୁଥିଲା। ତ କେଭେ କେନ୍ତା ଇଚ୍ଛା ଲାଗ୍ସି। ଆଉ ମେନ୍ ହଉଛେ ଆଜିକାଲି ଫ୍ୟାମିଲି ଟାଇମ୍ ଦେବାର୍ଟା, କାଁ ହେଲେ କି ଆଜିକାଲି ସମସ୍ତେ ବହୁତ ବିଜି ନିଜର୍ ନିଜର୍ କାମରେ। ସର୍ଲା ଇହାଦେ ଆମର୍ ଇଟା ଖାନା ପିନା। ଇହାଦେ ସବୁଆଡ଼େ ଇଟା ଏନ୍ତା ସଜା ହେଇଛେ, ତ ମୁଇଁ ଇଟା ଟିକେ ଭିଡ଼ିଓ ଭୁଡ଼ା ହଉଥିଲି, ଫଟୋ ଫୁଟା ଟିକେ। ସବୁବେଲେ ତ ଦେଖୁନ୍ ଆମେ କେନ୍କି ବାହାରିକି ହଠାତ୍ ଯାଇପାରୁନି, ଯାଇଛୁଁ ବେଲେ ପୁରା ଏନ୍ଜୟ କରି କରି ଅଧା ଘଣ୍ଟା ଘଣ୍ଟେ ଲାଗି ଯାଇଥିମା, ଆସ୍ବାର୍ କଥା ମଜା। ଆଉ ସମସ୍ତେ ଏକା ଟାଇମ୍ ଟିକେ ଆମେ କାଢ଼ବାର୍ କଥା। ହାଉସ୍ ୱାଇଫ୍ ହେଇଥାଉ କି ହଜବେଣ୍ଡ ମାନେ ଜବ୍ କରୁଥାଉନ୍, ଯାହା ବି ହେଇଥାଉ, ଏନ୍ତା କେନ୍ ବର୍ଥଡେଟେ ହଉଛେ, ଏନିଭର୍ସରୀଟେ ହଉଛେ, କାଣା, ତ ଆମେ ନିଜର୍ ଲାଗି ଟିକେ ଟାଇମ୍ ବାହାର କରି କରି ଫ୍ୟାମିଲି ଟାଇମ୍ ଟିକେ ଦେଲେ ଭଲ୍ ଲାଗ୍ସି। କେଭେ କେନ୍ତା ଏନ୍ତା ବାହାରକେ ଟିକେ ଯିବେ, କାଣାଟେ ହେବା, ବୁଲି ବୁଲା କରି ଆସ୍ବେ, ମାଇଣ୍ଡ ପୁରା ଫ୍ରେଶ୍ ଲାଗ୍ସି। ଆଉ ଜାଗାଟା ବି ହେନ୍ତା ବଢ଼ିଆ ଅଛେ। ଆଉ ଆଜି ନାଇଁ ପାଗଟା ଭଲ୍ ଅଛେ, ବେଲେ ସକାଲେ ବର୍ଷା ହେଇଛେ, ଇହାଦେ ବାକି ବର୍ଷା ବର୍ଷି କିଛି ନାଇଁ ହଉଥି। ତ ବାହାରେ ବି ଇଟା ବଢ଼ିଆ ସବୁଆଡ଼େ ବୁଲି ବୁଲା ହେଲା। ଇଟା ଦୁଲିଟା ଲାଗିଛେ, ବାବୁ ଦୁଲୁଥିଲା ଇନେ, ମତେ ଦେଖଲା ଯେ ବେଲା, "ମମି ତମେ ଟିକେ ବସ" ବଏଲା। ଆଉ ଇଟା କିନି ନିଜେ ଉଠି ଦେଇଛେ, ଆଉ ମୁଇଁ ଇଟା ଦୁଲୁଛେ ନିଜେ। ଇଟା ପାଣିରେ ଇଟା କିନି କାଣା କାଣା ଫିକୁଛେ ଦେଖୁନ୍, ସାଇଡ଼୍ରେ ଇଟା ଥିଲା। ଆଉ ନିଜେ ବସି ବସି ବୋର୍ ହେଇଗଲାନ, କାଁ ହେଲେ ବାବୁ ତ ସବୁବେଲେ ପାର୍କ, ସବୁବେଲେ ଯାଉଛି ଇଆଡ଼େ ସିଆଡ଼େ, ତ କେତେ ଦୁଲି ବସବା, କେତେ ସଡିବା। ଆଉ ଖାନା ପିନା ସରିଲା ପରେ ଆମେ ଟିକେ ଫଟୋ ଫୁଟା ହେଲୁ। ପୁରା ଆଜି ବହୁତ ଏନ୍ଜୟ କରିଛୁଁ, ବଢ଼ିଆ ଲାଗଲା ପୁରା ଆସିକରି। ଆଉ ଇଟା ଆମେ ବାହାରି କରି ପଲେଇ ଆସ୍ଲୁନ। ଗଲା ବେଲେ କିନି ବାବୁ ବିଲକୁଲ ବି ଆକ୍ଟିଭ୍ ନି ଥି, ଶୁଇକରି ଉଠିଥାଏ ଯେ। ଆଉ ଆସ୍ଲା ବେଲେ ଯେନ୍ ଖୁସି ଯେ ନି କହନ। ଇଟା ଘରକେ ଆମେ ପଲେଇ ଆସ୍ଲୁନ। ଇହାଦେ ଟାଇମ୍ ପୁରା 10 ହେନ୍ତା ହେଇଗଲାନ, 10 ବାଜଲାନ ପୁରା। ଆଉ ଇଟା ଆମର୍ ଘର ବାଟେ ନିକେ ପାଣି ଜମିଛେ ବର୍ଷା ଲାଗି ଦେଖୁନ୍। ତ ବାବୁର୍ ହେଟା ହାତ୍ ଧରିଥିଲେ, ଆଜ୍ଞା ଗାଡ଼ି ହେଟା ବ୍ୟାକ୍ କରୁଥିଲେ ଯେ ଇଆଡ଼େ ସିଆଡ଼େ ପଲାବା ବୋଲି। ଆଉ ଘରକେ ଇଟା ଆସ୍ଲୁନ ଇହାଦେ। ଆଉ ଆମର୍ ରୁମ୍ ଟିକେ ଚାଲୁନ୍ ଦେଖାମି ଅବସ୍ଥା କାଣା ହେଇଛେ ଯେ। ଆଉ ଗଲା ବେଲେ କିନି ମୁଇଁ କିଛି ନି ସେଟିଂ କରିନ, ଆଜ୍ଞା ବୋଇଲେ କିଛି ନି କର, ଆସ୍ଲେ କର୍ମାନ। ଯାଉଁ ପହେଲା ପଲେଇ ଆସ୍ମା ରେଷ୍ଟୁରାଣ୍ଟରୁ ବୋଇଲେ। ଆଉ ଇଟା ଦେଖୁନ୍ କାଣା ଅବସ୍ଥା କରିଛେ ବାବୁ। ଇଟା ସବୁ ଫେର୍ ଇହାଦେ ରଖାଥୁଆ କର୍ମି, ଚେଞ୍ଜ କର୍ମି। ବାବୁକେ ସାର୍ଟ ପ୍ୟାଣ୍ଟ, ଆଉ ବାବୁକେ କିନି ସକାଲେ ଯେନ୍ଟା ପିନ୍ଧେଇଥିଲି ବେଲେ, 4 ବଜେ ଆଡ଼େ ଯେନ୍ଟା ପିନ୍ଧେଇଥିଲି, ହେଟା ପିନ୍ଧେଇ କରି ନ ନେଇଗଲି, ଶୁଇ ପଡ଼ିଥିଲା ତ ଚେଞ୍ଜ କଲେ ଫେର୍ ରଡ଼ବା ବୋଲି। ଆଉ ଇଟା ଫଟୋ ଗୁଟା ତ ମୁଇଁ ଦେଇ ଦେଇଛେଁ, ଭିଡ଼ିଓ ଯେନ୍ଟା କରିଥିଲି ହେଟା ଦେଇ ଦୁଆ ଦେଲି। ଆଉ କମ୍ ଭିଡ଼ିଓ ହେଇଥିଲା ତ ଫଟୋ ମାନେ ଇଟା ଦେଇଥିଲି। ତ ଆଶା କରୁଛେଁ ଏଇ ବର୍ଥଡେ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନୂଆ ଅଛନ୍ ଯେନ୍ ମାନେ ଟିକେ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ବ୍ଲଗ୍ ଦେଖି ସାରିଲା ପରେ ଲାଇକ୍ କମେଣ୍ଟଟେ ବି ଦେଇଦେବେ। ତ ଆଜିର ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ ଫ୍ରେଣ୍ଡ, ଫେର୍ ଡେଲି ରୁଟିନ୍ ବ୍ଲଗ୍ ଆସ୍ବା। ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।